ସମାଜରେ ଯେନ୍ଟା ହଉଛେ କହେବା। ଦେଖୁନ୍, ଏଭେ ମୁଇଁ ଦିନେ, ଅର୍ଜୁନ ସାହୁ ମୋର୍ ବନ୍ଧୁ, ଅର୍ଜୁନ ସାହୁ ମୋର୍ କ୍ଲାସମେଟ୍ ଆନ୍, ତାଙ୍କୁ କହେଲି, କାଣା ବହୁତ ଦିନ ପରେ ଭେଟ୍ ପଡ଼ଲୁ, ଅର୍ଜୁନ ସାହୁକେ ବଏଲି, କାଣା ସେ ଆଜ୍ଞା, ଅର୍ଜୁନ, କେନ୍ତା ଚାଲିଛେ ଇହାଦେ ହୋ, କାଣା ଚାଲିଛେ କବାର୍ ବଏଲି। କାଁ କର୍ମି କବାର୍ ହୋ ମୁଇଁ ବଏଲା। ମତେ ତ ସବୁ ସରକାର ବୁଝବା, ମୁଇଁ କାଁ ଯେ କର୍ମି କବାର୍। ମୋର୍ କବିତା ଲେଖ୍ଲି ଗୁଟେ ବ୍ୟଙ୍ଗ କବିତା, ମୁଇଁ କାଁ ଯେ କର୍ମି କବାର୍। ଇ ଜନମ ଠାନୁ ମରଣ ତକ୍ ଯଦି ମୋର୍ ସବୁ ବୁଝବା ସରକାର, ତ ପାଠ୍ ପଢ଼ୁବା ଶିକ୍ଷିତ ମୁଇଁ, ହେଲେ କାଁ ଯେ କର୍ମି କବାର୍। ଦେଖୁନ୍, ଜନଧନ ଥି ଯଦି ମୁଇଁ ଖାତାଟେ ପାଲ୍ନି ଖୁଲି, 15 ଲାଖ୍ ଜମା ହେବା ମୋର୍ ଖାତା ଥି, ମୋର୍ କାଏଁଟା ଭାଲ୍ ନି? ଇ ବିଜୁ ପକ୍କା ଘର୍ ଯୋଜନା ଥି ମୁଇଁ ପାଏମି ପକ୍କା ଘର୍। ବିଜୁ ପକ୍କା ଘର୍ ଯୋଜନା ଥି ମୁଇଁ ପାଏମି ପକ୍କା ଘର୍, ଫି ବର୍ଷେ କୁରିଆ ଥି ମୋର୍ ନାଇଁ ଛିଆ ଲାଗେ ଖର୍। ସୁନ୍ଦରୀ ଟୁକେଲଟେ ଦେଖିକିରି ମୁଇଁ ହେଇଯିମି ତ ବିହା, କନ୍ୟାଦାନ ଯୋଜନା ଅଛି, ସରକାର ହେବା ସାହା। ରେସନ କାର୍ଡଟେ ପାଏଲି ଯଦି କରି ଲୋନ୍ ଫୋନ୍ କଥା, ଟଙ୍କିଆ ଚଉଲ୍ ତ ପାଏମି ମୁଇଁ ଖାଇ ଖାଇକିରି ଅଥା। ବେମାରେ ସେମାରେ ପଡ଼ଲି ଯଦି ଚିନ୍ତା ନାଇଁନ ମୋର୍, ବିଜୁ ସ୍ୱାସ୍ଥ୍ୟ ବିକାଶ ଯୋଜନା ଅଛେ, ମୋର୍ ଠିକ୍ କରିଥିବ ସୋର୍, ବିଜୁ ସ୍ୱାସ୍ଥ୍ୟ ବିକାଶ ଯୋଜନା ଠିକ୍ କରିଥିବ ସୋର୍। ଆଲ୍ ମାଲ୍ ଯଦି ମାଏପକେ ମୋର୍ ହେଇଗଲା ମାସ୍ ଦୁଏ, ଆଲ୍ ମାଲ୍ ଯଦି ମାଏପକେ ମୋର୍ ହେଇଗଲା ମାସ୍ ଦୁଏ, ଜନନୀ ସୁରକ୍ଷା ଯୋଜନା ଅଛେ, ମୋର୍ ନାଇଁନ ଭଏ, ଜନନୀ ସୁରକ୍ଷା ଯୋଜନା ଅଛେ, ମୋର୍ ନାଇଁନ ଭଏ। ମାସ୍କେ ମାସ୍ ଚେକ୍ କରବେ, ମାସ୍କେ ମାସ୍ ଚେକ୍ କରବେ, ଖୁଆବେ ଲାଗଲେ ଭୋକ୍, ସତେ ଯେନ୍ତା ହେମାନେ ମୋର୍ ଶ୍ୱଶୁର ଘରର୍ ଲୋକ୍। ଛୁଆ ମୋର୍ ଜନମ୍ ହେବା ସରକାରୀ ହାସ୍ପାତାଲେ, ଛୁଆ ମୋର୍ ଜନମ୍ ହେବା ସରକାରୀ ହାସ୍ପାତାଲେ, ମୋର୍ ମା ବୁଆ ବି ନାଇଁ ଜାନି ପାରନ୍ ହେଇଯିବା କେତେବେଲେ। କାଏଁ ନନା ଘର୍, କାଏଁ ମାମୁ ଘର୍, ନାଇଁ ଲାଗେ ହାର କି ମୁଦି। କାଏଁ ନନା ଘର୍, କାଏଁ ମାମୁ ଘର୍, ନାଇଁ ଲାଗେ ହାର ମୁଦି। ଭାତ୍ ଖୁଆନି କରବେ ଛୁଆର୍ ଅଙ୍ଗନବାଡ଼ି ଦିଦି, ଭାତ୍ ଖୁଆନି କରବେ ଛୁଆର୍ ଅଙ୍ଗନବାଡ଼ି ଦିଦି। ବୁଟୁଂ ବୁଟୁଂ ଚାଲଲେ ଛୁଆ ମୋର୍ ଅଙ୍ଗନବାଡ଼ିକେ ଯିବା। ବୁଟୁଂ ବୁଟୁଂ ଚାଲଲେ ଛୁଆ ମୋର୍ ଅଙ୍ଗନବାଡ଼ିକେ ଯିବା। ଅଣ୍ଡା ଭାତ୍, ମଫଲି ଖଜା, ଭାତ୍ ଡାଲମା ଖାଏବା। 5 ବର୍ଷେ ଛୁଆ ମୋର୍ ଯିବା ସରକାରୀ ସ୍କୁଲ। 5 ବର୍ଷେ ଛୁଆ ମୋର୍ ଯିବା ସରକାରୀ ସ୍କୁଲ। ବହି, ଖାତା, ପେଣ୍ଟ, କୁର୍ତ୍ତା ନାଇଁ ଘିନା ପଡ଼େ ବିଲକୁଲ। ବହି, ଖାତା, ପେଣ୍ଟ, କୁର୍ତ୍ତା ନାଇଁ ଘିନା ପଡ଼େ ବିଲକୁଲ। ଅଣ୍ଡା ଭାତ୍ ଖାଏବା ଛୁଆ ଖେଲବା ସେନ ଖେଲ୍। ଅଣ୍ଡା ଭାତ୍ ଖାଏବା ଛୁଆ ଖେଲବା ସେନ ଖେଲ୍। ତାର୍ ନାଁ ଲେଖି ପଛେ ନି ଜାନେ ହେଲେ କେଭେ ନାଇଁ ହୁଏ ଫେଲ୍। ତାର୍ ନାଁ ଲେଖି ପଛେ ନି ଜାନେ ହେଲେ କେଭେ ନାଇଁ ହୁଏ ଫେଲ୍। ମେଟ୍ରିକ କ୍ଲାସ୍ ପଢ଼ବାର୍ ତକ୍ କେଭେ ନାଇଁ ହୁଏ ଫେଲ୍। ମେଟ୍ରିକ କ୍ଲାସ୍ ପଢ଼ବାର୍ ତକ୍ କେଭେ ନାଇଁ ହୁଏ ଫେଲ୍। ପାଠ୍ ସାର୍ ସେ ନି ଜାନୁ ନିଗେ, ପାଏବା ତ ଗୁଟେ ସାଇକେଲ। ପାଠ୍ ସାର୍ ସେ ନି ଜାନୁ ନିଗେ, ପାଏବା ତ ଗୁଟେ ସାଇକେଲ। ଆଲ୍ ମାଲ୍ ଯଦି ହାସ୍ପାତାଲେ ମୋର୍ ମରণ ହେଇଗଲା ପାସ୍। ଆଲ୍ ମାଲ୍ ଯଦି ହାସ୍ପାତାଲେ ମୋର୍ ମରଣ ହେଇଗଲା ପାସ୍, ମହାପ୍ରୟାଣ ଯୋଜନା ଅଛେ, ମୋର୍ ଘରକେ ଆଏବା ଲାସ୍। ମହାପ୍ରୟାଣ ଯୋଜନା ଥି ମୋର୍ ଘରକେ ଆଏବା ଲାସ୍। ଆଏଗ୍ ଛିଆଲେ କୁଟୁମକେ ମୋର୍ ନାଇଁନ ଟିକେ ଚିନ୍ତା। ଆଏଗ୍ ଛିଆଲେ କୁଟୁମକେ ମୋର୍ ନାଇଁନ ଟିକେ ଚିନ୍ତା। ହରିଶ୍ଚନ୍ଦ୍ର ଯୋଜନା ଅଛେ, ଇ କଥା ସୋର୍ ରଖିତା। ହରିଶ୍ଚନ୍ଦ୍ର ଯୋଜନା ଅଛେ, ଇ କଥା ସୋର୍ ରଖିତା। ତ ଇ ଜନମ୍ ଠାନୁ ମରଣ ତକ୍ ମୋର୍ ତ ସବୁ ବୁଝବା ସରକାର, ତ ମୁଇଁ ପାଠ୍ ପଢୁଆ ଶିକ୍ଷିତ ମୁଇଁ କାଁ ଯେ କର୍ମି କବାର୍, ମୁଇଁ କାଁ ଯେ କର୍ମି କବାର୍। ଘରର୍ କଥା, ପେଟର୍ କଥା କିଛି କି ନାଇଁନ ଚିନ୍ତା, କାଁ ଯେ ଏନ୍ତା ହଉଛେ ବୋଲି କିଏ ହେଲେ ଘାଏ ଭାବତା? ଘ ଘାକେ ଜନସଂଖ୍ୟା ବଢୁଛେ କେତନି କେତେ, ଘ ଘାକେ ଜନସଂଖ୍ୟା ବଢୁଛେ କେତନି କେତେ, ମନ୍ ତନ୍ ଦେଇ ଲାଗିଛନ୍ ସବେ। ଆର୍ ଅତକା କାଣା କରତେ? ଅବସର ଲୋକର୍ କବାର୍ ନାଇଁନ, କାଣା ଆରୁ କରବେ? କବାର୍ କମ୍ ତ କିଛି ନାଇଁନ, ହେଥି ଲାଗିଛନ୍ ସବେ। କବାର୍ କମ୍ ତ କିଛି ନାଇଁନ, ହେଥି ଲାଗିଛନ୍ ସବେ। କବାର୍ କମ୍ କିଛି ନାଇଁନ, ଗାଁ ଖୁଲି ସବେ ଠୁଲ୍, ଇତାର୍ ଛିଲ୍ଲା ସେତାର୍ ପୁଲ୍ଲା କରୁଛନ୍ ଖାଲି ସୋର୍। ଘରର୍ କଥା, ପେଟର୍ କଥା ଯଦି କରତେ ଛୁଏ, ଘରର୍ ଚିନ୍ତା, ପେଟର୍ ଚିନ୍ତା ଯଦି କରତେ ଛୁଏ, ନି ହେଲା କବାର୍ କାଁ ଯେ କରତେ, ମନେ ରହେତା ଭଏ, ନି ହେଲା କବାର୍ କାଁ ଯେ କରତେ, ମନେ ରହେତା ଭଏ। କାଣା ହଉଛେ ସମାଜ, ଇଟା ନି ହଉଛେ ବୁଝି। କାଁ ହେଲା ଯେ ଲୋକମାନଙ୍କର ହଜି ଯାଉଛେ ବୁଦ୍ଧି? ଆରେ ଆମରଟାକେ ଆମକୁ ଦେଇକରି ସରକାର ହେଇଛେ ଦାତା, ଆମରଟାକେ ଆମକୁ ଦେଇକରି ସରକାର ହେଇଛେ ଦାତା। ତୋର୍ ଧାନକେ ତୋର୍ ମୁଢ଼ି କିହେ ନି ବୁଝନି କଥା, ତୋର୍ ଧାନକେ ତୋର୍ ମୁଢ଼ି କିହେ ନି ବୁଝନି କଥା। ଆଚ୍ଛା, ପ୍ଲାଷ୍ଟିକ ସର୍ଜରୀ କରିଛେ ଯିଏ, ସେ ସିନା ଜାନି ପାରବା ଯେ ମୁହୁଁକେ ସୁନ୍ଦର କରବାର୍ ଲାଗି ଚମଡ଼ା କେନୁ ଆନବା। ପ୍ଲାଷ୍ଟିକ ସର୍ଜରୀ କରିଛେ ଯିଏ, ସେ ସିନା ଜାନି ପାରବା ଯେ ମୁହୁଁକେ ସୁନ୍ଦର କରବାର୍ ଲାଗି ଚମଡ଼ା କେନୁ ଆନବା। ଦେଖ ତ, ଗୁଡ଼ର୍ ଛାଲକେ ମୁହେଁ ଲଗେଇ କରିଛେ, ବୋଲୁଛେ କରିଛେ ନୂଆ, ତଲ୍ ଆଡୁ ପାଏନ୍ ଶୁଖି ଯାଉଛେ, ଘିଚି ନଉଛେ ଚୁଆଁ, ତଲ୍ ଆଡୁ ପାଏନ୍ ଶୁଖି ଯାଉଛେ, ଶୁଖି ଯାଉଛେ ଚୁଆଁ। ହେ ସରକାର, ନାଇଁ ଦରକାର ତୁମର ସବୁ ଯୋଜନା, ଏ ବଞ୍ଚିବାର ଲାଗି ଦରକାର ଖାଲି ଭାତ, କୁରିଆ, ପିନ୍ଧନା। ଯୋଜନା ଉପରେ ଯୋଜନା କରି କରୁଛ ଆମକୁ ଛୁଟା, ଇ ଯୋଜନାର ଲାଗି ଲୋକମାନେ ଆରୁ ନି ଭାଙ୍ଗବାର କୁଟା। ତୁମେ ସିମେଣ୍ଟ ଫ୍ୟାକ୍ଟ୍ରି ପାଞ୍ଚଟା କର, ତୁମେ ସିମେଣ୍ଟ ଫ୍ୟାକ୍ଟ୍ରି ପାଞ୍ଚଟା କର, କମବା ସିମେଣ୍ଟ ରେଟ୍, ହେଲେ ଭାବି ଦେଖ ତ ସିମେଣ୍ଟ ଥି କେବେ ପୁରିଛେ କାଁ କାହାର ପେଟ୍? ତୁମେ ବାୟୋଡିଜେଲ କାରଖାନା କର, ଲଗେଇ ପୁରା ଜୋଶ, ହେଲେ ଭାବି ଦେଖ ତ, ଡିଜେଲ ଥି କେବେ ମେଟିଛେ କାଁ କାହାର ସୋଚ୍? ତୁମେ ଖେତ୍‌କେ ପାଏନ୍ ଅର୍ ମା'କେ ମାଏନ୍ ଯେନ୍ ଦିନେ ଦେଇ ପାରବ, ଇ ଯୋଜନା ସବୁ ସଫଲ ହେଲା ବୋଲିକିରି ଛାତି ପିଟବ। ମନ ଦେଇକିରି ଶୁନ ସରକାର, ଚେତେଇ ଦଉଛୁ ତମକୁ, 1 ଟଙ୍କିଆ ଚାଉଲ ଦିଟା ଦରକାର ନାଇଁ ଆମକୁ। କୁଟୁମ ଆମର ପୁଷବାର୍ ଲାଗି ରହିଛେ ଆମର ଦମ୍, ହେଲେ 12 ମାସିଆ ଆମକୁ ଖାଲି ଦିଅ ହୋ କବାର୍ କମ୍, 12 ମାସିଆ ଆମକୁ ଖାଲି ଦିଅ ହୋ କବାର୍ କମ୍। ଟଙ୍କାଟାକେ କେନ୍ସି ଦରମ ନାଇଁ ମିଲବାର୍ କାହିଁ, ଟଙ୍କାଟାକେ କେନ୍ସି ଦରମ ନାଇଁ ମିଲବାର୍ କାହିଁ। ଇ ଲକ୍ଷ୍ମୀ ମା'କେ ଏତ୍କି ଶସ୍ତା ନାଇଁ କର ହୋ ଭାଇ, ଲକ୍ଷ୍ମୀ ମା'କେ ଏତ୍କି ଶସ୍ତା ନାଇଁ କର ହୋ ଭାଇ, ଲକ୍ଷ୍ମୀ ମା'କେ ଏତ୍କି ଶସ୍ତା ନାଇଁ କର ହୋ ଭାଇ। ଧନ୍ୟବାଦ।